ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ଆଜି ମୁଇଁ ଗୋଟେ ଭିନ୍ନ ମଡେଲକେ ନେଇକରି ଆଣିଛେଁ ନୂଆ ଭିଡ଼ିଓ, ଯେନ୍ଟା କି ଆମେ ସାକ୍ଷାତକାର କରିଗଲେ ଗୋଟେ ହିରୋଇନକେ ଆମେ ଦେଖାସୁଁ। ତ ଇନେ କାଣା ହେଇଛେ, ଆମର୍ ପାଞ୍ଚଟା ହିରୋଇନକେ ଆମେ ଏକତ୍ରିତ କରିକି ତାଙ୍କର୍ ଦୁଇ ଦୁଇ ପଦ୍ ବ୍ଲକରେ ଆମେ ଆଣିଛୁଁ। ତ ଆସନ୍ ଦେଖମା ସେ ପାଞ୍ଚଟା ହିରୋଇନର, ଆଉ ମାନେ କେହି କାହାକେ କମ୍ ନିଶୁଏ, ଆଉ ସବକେ ସବୁ ହିଁ ସମାନ, ଆଉ ସମସ୍ତଙ୍କର ଡାଇଲଗ ବି ସୁନ୍ଦର, ସମସ୍ତଙ୍କର ଗୀତ ବି ସୁନ୍ଦର। ତ ଠିକ୍ ସେଭଳି ଆସନ୍ ଆମେ ପାଞ୍ଚଟା ହିରୋଇନକେ ମାନେ ପାଞ୍ଚଟା ସାକ୍ଷାତକାରରେ ଆଣିଛୁଁ। ଆଉ ଆସନ୍ ଦେଖନ୍, ଆମର୍ ଭିଡ଼ିଓକେ ଲାଷ୍ଟ ପତେ ଦେଖନ୍, ଆଉ ତାଙ୍କର୍ ଯେନ୍କି ଆମର୍ ତଲେ ମତାମତ ଦିଅନ୍, ଆଉ ସୁନ୍ଦର ସହିତ ଦେଖନ୍ ଆଜ୍ଞା। ନମସ୍କାର। ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ତମର ସମସ୍ତ ୟୁଟ୍ୟୁବ୍ ଚ୍ୟାନେଲ୍କେ ମୋର ସ୍ୱାଗତ। ନମସ୍କାର। ଆପଣଙ୍କ ପରିଚୟ? ମୋର ପରିଚୟ ହେଲା, ମୋର୍ ନାଁ ଆଦି ଗଉଡ଼, ମୋର୍ ଘର ହେଲା ଛତିକୁଡ଼ା। ଆରୁ ଆଜି ଆମର ପ୍ରୋଗ୍ରାମ ହଉଛେ ଜେପାଟନା ନେ। ଜେପାଟନା। କମ୍ପିଟିସନ୍। କମ୍ପିଟିସନ୍। ହଇ। କେତେଟା ନାଟ ହେଇଛେ? କମ୍ପିଟିସନ୍ ନେ ଛଅଟା ନାଟ ଆଜି। ଛଅଟା ନାଟ? ହଇ। ଆପଣ କେନ୍ ନାଟରେ ଅଛନ୍? ମୁଇଁ ବୃନ୍ଦାବାହାଲ ନାଟକ ନେ ଅଛେ। ନାଟର ନାଁ? ନାଟର ନାଁ ହେଲା ମନ ବୃନ୍ଦାବନେ ଲାଗିଛି ନିଆଁ। ବହିକେ କେନ୍ ଆଜ୍ଞା ଲେଖିଛନ୍? ବହିକେ ବିରଞ୍ଚି ରାଉତ। ଆଉ ପରିଚାଳନା? ପରିଚାଳନା କରୁଛନ୍ ସୁଧୀର ନାୟକ। ତ କେତେ ଖୁସି ଲାଗୁଛେ? ଖୁସି ତ ବହୁତ ଲାଗୁଛେ, ଦର୍ଶକ ବି ଏବେ ପରତେ ଅଛନ୍ ତାଲ୍। ଆରୁ ଯେହେତୁ ପାଗ୍ ବି ଆଜି ଠିକ୍ ଅଛେ, ପ୍ରୋଗ୍ରାମ କରା ବି ଭଲ୍ ଲାଗୁଛେ। ବାକି ମୋର୍ ଗଲା ଟିକେ ବସି ଯାଇଛେ ବେଲେ ଖାଁସି ଖୁଁସା ଟିକେ ହେଇଯାଉଛେ ଆରୁ। ଆଉ ଗୋଟେ କଥା, ଏବେ ବର୍ତ୍ତମାନ ନାଟ୍ୟ ଜଗତକେ ଆସବାଟା ଆପଣ କେତେ ଦିନ ଖଣ୍ଡେ ହେଲା କି କେତେ ବର୍ଷ ଖଣ୍ଡେ ହେଲା? ନାଟ୍ୟ ଜଗତକେ ଆସବାଟା ବେଲେ ମୋର୍ ହେଇଗଲା ନା 7-8 ବର୍ଷ ହେଇଯିବା ନା। ଆରୁ ପ୍ରଥମ କରି ତ ମୁଇଁ ଖନା ତରାନା କରୁଥିଲି, ତାପରେ ଇଆଡ଼େ ସିଆଡ଼େ ସିଆଡ଼େ ହେଇକରି ଏନ୍ତା କିନା। ଗୋଟେ କଥା, ଆପଣ ଗୀତ ପଦେ ଶୁଣେଇ ଦିଅନ୍, ଗୋଟେ ହିରୋଇନର ଗୀତ। ଗୀତ ବେଲେ କେନ୍ ଗୀତ କହେମା ଆଜ୍ଞା? କେନ୍ ଗୀତ ଗୋଟେ କହନ୍ ଆଜ୍ଞା, ଭଲ୍ ଗୀତ। ତ ମିଲନ ସିଂର ଗୋଟେ କହେମା ଆରୁ। ସୁନ୍ଦର ରାଜା ଟିକେ ଶୁନି ଯା, ଯା, ଯା। ହୋ ସୁନ୍ଦର ରାଜା ଟିକେ ଶୁନି ଯା, ଯା, ଯା। ମତେ ମନା ନେଇ କର ହୋ ପ୍ରେମର ସିଜା। ଏ ମତେ ମନା ନେଇ କର ହୋ ପ୍ରେମର ସିଜା। ସୁନ୍ଦର ରାଜା ଟିକେ ଶୁନି ଯା, ଯା, ଯା। ହୋ ସୁନ୍ଦର ରାଜା ଟିକେ ଶୁନି ଯା, ଯା, ଯା। ମତେ ମନା ନେଇ କର ହୋ ପ୍ରେମର ସିଜା। ଏ ମତେ ମନା ନେଇ କର ହୋ ପ୍ରେମର ସିଜା। ଧନ୍ୟବାଦ ଆଜ୍ଞା। ଇଟା ଦର୍ଶକ ମାନକେ ଖୁସି କରବାର୍ ଲାଗି ସମ୍ବଲପୁରୀ ଗୁଟେ ଯାଇସି ଆଉ ମିଲନ ସିଂ। ତ ଆପଣ ପୌରାଣିକ ନାଟରେ ଅଭିନୟ କରବାର ସୁଯୋଗ ମିଳିଛେ କି ନା? ପୌରାଣିକ ନାଟ ନେ କରିଥିଲି ଆଜ୍ଞା ଛୋଟ ବେଲେ, ସେ ଲକ୍ଷ୍ମୀ ସ୍ୱାଇଁ ଥିଲା ବେଲେ। ହେଟା ତ ଆମର ଗାଁ ନେ କରିଥିଲି। କେନ୍ ନାଟ କରିଥିଲେ ପୌରାଣିକ ନାଟ? ପୌରାଣିକ ନାଟ ନେ ହେଟା ଛୋଟିଆ ମୁଟିଆ ରୋଲ୍ ଗୁଟେ, ନିଦ୍ରାବତୀ ରୋଲ୍ ଗୁଟେ ଦେଇଥିଲେ ଯେ କରିଥିଲି। ଆପଣ ଡଣ୍ ନାଟ ଜାନସନ୍ କି, ଡଣ୍ ନାଟ ଗୀତ? ଡଣ୍ ନାଟ ନାଇଁ ଆଜ୍ଞା, ନି ଜାନେ। ଡଣ୍ ନାଟର ଗୀତ ପଦେ ଆମର ଦର୍ଶକ ଶୁଣେଇ ଦିଅନ୍। ଡଣ୍ ନାଟର ଗୀତ ତ ନି ଜାନେ ଆଜ୍ଞା, ହେନ୍ତା ତ ଟିକେ ଅଛେ ଦେଖିକିନା, ମତେ ହେତ୍କି ୟାଦ୍ ବି ନି ନା। ଆଉ ଗୋଟେ କେନ୍ ଗୀତ ଗୋଟେ ଶୁଣେଇ ଦିଅନ୍ ଦର୍ଶକ। ଆଉ କାଏଁ ଗୀତ ଆଜ୍ଞା? ଆମର୍ ଏଣ୍ଟ୍ରି ସେକେଣ୍ଡ ଗୀତ ଗୁଟେ କହେମା। ଏଣ୍ଟ୍ରି ଗୀତ ଗୁଟେ କହେମା ଆଜ୍ଞା। ନୂଆ। କୁହୁ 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 କୋଇଲି ଗାଏ ମଧୁର ସୁରେ, ଅବନ୍ତିକା ସଖୀ ମେଲେ, ଅବନ୍ତିକା ସଖୀ ମେଲେ। କୁହୁ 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 କୋଇଲି ଗାଏ ମଧୁର ସୁରେ, ଅବନ୍ତିକା ସଖୀ ମେଲେ, ଅବନ୍ତିକା ସଖୀ ମେଲେ। ଆକାଶେ ପୁନେଇ ଚନ୍ଦ୍ରମା ଦିଶଇ ଶୋଭିତ, ଲାଜେଇ ଯାଉଛି ଲୁଚିକି ମେଘର ସଚିତ। ଧୀରେ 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 ଅବନ୍ତିକା ସଖୀ ମେଲେ, ଅବନ୍ତିକା ସଖୀ ମେଲେ। ଆଜି ମୋର୍ ସକ୍ ବହୁତ ଖରାପ ଅଛେ ଆଜ୍ଞା, ସେଥିର୍ ଲାଗି ଗୀତ କହେବାର୍ ମୋର୍ ବି କମ୍ପିଟିସନ୍ ଯେନ୍ କି ଆପଣଙ୍କର ଜର୍ ଜୁରା ବି ଟିକେ ହେଇଯାଉଥିଲା ତ, ହେଥିର୍ ଲାଗି ସକ୍ ସୁଆ ବସି ଯାଇଛେ, ଖାଁସି ଖୁସା ବି ହେଇଯାଉଛେ। ବହୁତ ଧନ୍ୟବାଦ ଆଜ୍ଞା, ଆମର୍ ଚ୍ୟାନେଲ୍ ତରଫରୁ ଆପଣ ଯେନ୍ ତ ଆର୍ କେବେ ଏନ୍ତା ଭେଟ୍ ଘାଟ ହେଲେ ଭଲ୍ ଭଲ୍ ଡାଇରେକ୍ସନ୍ ଦେମା ଆଜ୍ଞା ଆରୁ। ଡଣ୍ ନାଟ ବି କହିଦେବେ। ଠିକ୍ ଅଛେ, ଦେଖମା ଆଜ୍ଞା, ଚେଷ୍ଟା କର୍ମା ଆରୁ। ନମସ୍କାର, ମୋର୍ ନାଁ ହଉଛି କାହ୍ନୁ ବିଶି, ଆଉ ବ୍ଲକ୍ କୋକସରା, ମୋର୍ ଗାଁ ହଉଛି ଚିଲଗୁଡ଼ା। ଆରୁ କୋକସରା ନାଟ୍କେ ମୁଇଁ ଇଟା ଫାଷ୍ଟ ହିଁ ଆସିଛେଁ। ଆର୍ ମୁଇଁ ହେନ୍ତାନେ ବି ତ ନାଟ୍ ନାଇଁ କରିଥି, ଇଟା ମୋର୍ ଫାଷ୍ଟ ନାଟ୍ ଏ ନା। ତ କେନ୍ତା ଲାଗୁଛେ ଇ ନାଟ୍କେ ଆସିକରି? ବହୁତ ଭଲ୍ ଲାଗୁଛେ। ଆଚ୍ଛା, ଆଚ୍ଛା। କମ୍ପିଟିସନ୍କେ ଆସିକରି କେତେ ଖୁସି ଲାଗୁଛେ? ଖୁସି ତ ଲାଗୁଛେ, ବହୁତ ଖୁସି, ଏତେ ଅଡିଏନ୍ସ ବି ଦେଖୁଛନ୍। ଆଚ୍ଛା, ଆପଣ ଏବେ ବର୍ତ୍ତମାନ ଇ ବହିରେ କେତେ ଷ୍ଟେଜ୍ ଖଣ୍ଡେ କଲେନ ଆମର ଯେନ୍ ଏବର? ବେଲେ ଆମର ଓପନିଂ ତ 7 ତାରିଖ ହେଇଥିଲା, ଆଉ ଚିଖଲିରେ ହେବାର ଥିଲା ଆମର ପ୍ରୋଗ୍ରାମଟା, ସେଟା ତ ବର୍ଷା ହେଇଗଲା ଯେ ସେଟା କ୍ୟାନସଲ୍ ହେଇଗଲା। ତ ତାରପରେ ଆଉ ନେଇ ଯାଇ ନା, ଏତିକି ଏକା ଆସିଛୁ ନା। ତ କମ୍ପିଟିସନ୍ ଆପଣ ଯେନ୍ କଥା ଗୋଟେ ଆମର ଦର୍ଶକ ବନ୍ଧୁମାନକେ ଶୁଣେଇ ଦିଅନ୍। ଠିକ୍ ଅଛି। ଆଲୋ ଇ ସଂଗାତେ, ଇ ଦେଖିପାରୁଛ, ଆଜି କିପରି ପ୍ରଭାତରୁ ସୁଳୁସୁଳିଆ ମନ୍ଦମଳୟ କେମିତି ପ୍ରବାହିତ ହେଇଛି। ଚୋରା ବସନ୍ତର ଫଗୁଣରେ ଏ କୃଷ୍ଣଚୂଡ଼ା ଫୁଲଟା କେମିତି ଝଡ଼ି ପଡ଼ିଛି ଲୋ ସଂଗାତେ। ଆଚ୍ଛା, ବହୁତ ସୁନ୍ଦର ଲାଗଲା, ବହୁତ ଧନ୍ୟବାଦ। ଯେହେତୁ ଆପଣଙ୍କର ତ ଗୀତ ଅଛେ ଆଜ୍ଞା। ହଁ, ଗୀତ ବି ଅଛି। ଯେ ଭଲ୍ ସୁରର ଗୀତ ଗୋଟେ ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦିଅନ୍। ପିକ ବଚନା ନବ ଯୁବନା ସଫରି ନୟନା, ସାଥୀ ସାଙ୍ଗରେ ଘରୁ ବାହାରେ ରୂପସୀ ଅର୍ଚ୍ଚିତା। ବାଣୀ ବୀଣା ଜିଣା ପୂର୍ଣ୍ଣେନ୍ଦୁ ବଦନା, ବାଣୀ ବୀଣା ଜିଣା ପୂର୍ଣ୍ଣେନ୍ଦୁ ବଦନା, ନୀଳମଣି ଶିକ୍ଷକଙ୍କ ନନ୍ଦନା। ସାଥୀ ମେଳେ ନ ବନ ବୀଣା, ଭ୍ରମେ ଆନନ୍ଦରେ ଅର୍ଚ୍ଚିତା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଲାଗଲା। ହଁ। ତ ଆପଣ ଯେନ୍ ପୁରୁଷ ପିଲା ହେଇକରି ନାରୀ ଭୂମିକାରେ ଅଭିନୟ କରୁଛ, ତ କେତେ ଫିଲ୍ ଲାଗୁଛେ ଆପଣଙ୍କୁ? ବେଲେ ମୋର୍ ତ ଗୁଟେ ଇଚ୍ଛା ଥିଲା ଯେ ମୁଇଁ ଯେତେବେଲେ ଛୋଟ୍ଟା ବେଲେ ନାଟ୍ ଦେଖେଁ, ତ ମୁଇଁ ଭାବିଲି ଯେ ମୁଇଁ ଗୁଟେ ବି ବଡ଼୍ ହେଲେ ଗୁଟେ ଏନ୍ତା କଳାକାର ହେବି, ଆରୁ ଲୋକକେ ଏନ୍ତା ଦେଖେଇ ପାରବି ମୋର୍ କଲା ବୋଲି ମୋର୍ ବହୁତ ଇଚ୍ଛା ଥିଲା। ଆର୍ ସେ ଇଚ୍ଛାକେ ମୁଇଁ ପୂରଣ ବି କଲି, ଆରୁ ଆସିଛେଁ ନାଟ୍କେ ମୁଇଁ। ନାଟ୍କେ ଆସିଛନ୍। ହଏ। ତ ଆପଣ ଛୋଟ ବେଲେ ଯେନ୍ ଆପଣ, ମୁଇଁ ବି ଦେଖାବି ଦର୍ଶକକେ ନାରୀ ଭୂମିକା ନେ ବୋଲିକରି ଯେନ୍ ଆପଣ ଭାବିଥିଲେ, ତ ପ୍ରଥମ କରି ଆପଣକେ ନାରୀ ଭୂମିକାରେ ଅଭିନୟ ସୁଯୋଗ ମିଲଲା, ତ ପ୍ରଥମ ମଞ୍ଚରେ କାଣା ଫିଲ୍ ହେଇଥିଲା? ପ୍ରଥମ ମଞ୍ଚରେ ତ ବେଲେ ରିହର୍ସାଲ୍ ନେ ବି ଆମେ କରି କରି ବେଲେ ମୁଇଁ ତ ନର୍ଭସ୍ ବି ହେତ୍କି ବି ନାଇଁ ହି କି ଲାଜ୍ ବି ନାଇଁ କରି। ତ ମୁଇଁ ଭାବଲି ଯେ ଆମେ ଯେନ୍ ଦିନ ଓପନିଂ କରମୁ, ସେଦିନ ମୁଇଁ ବିଲକୁଲ ବି ନର୍ଭସ୍ ନାଇଁ ହେ କି ଲାଜ୍ ବି ନାଇଁ କରେ, କିଛି ବି ନାଇଁ ବୋଲି ମୁଇଁ ପୁରା ଫ୍ରିରେ ମୁଇଁ ଏଣ୍ଟ୍ରି କଲି। ତ ମୋକେ ଲାଜ୍ ବି ନାଇଁ ଲାଗେ, କିଛି ବି ନାଇଁ ଲାଗେ, ମୋକେ ପୁରା ଫ୍ରି ଲାଗଲା। ମିଲନ ସିନ୍ ଲଗର ଗୀତ ପଦେ ଶୁଣେଇ ଦିଅନ୍। ମିଲନ ଅଛି ଆଜ୍ଞା। ସେ ଝରା ଫଗୁଣ ଆଗୋ ରମଣୀ ରତନ, ଋତୁରାଜ ବସନ୍ତ ମର୍ତ୍ତ୍ୟରେ ଉପଗତ। ଆମ୍ର କୁଞ୍ଜେ କୋକିଲ ଗାନ କରେ ଗୁଞ୍ଜର, ଆମ୍ର କୁଞ୍ଜେ କୋକିଲ ଗାନ କରେ ଗୁଞ୍ଜର, ସତେ ବୁଲୁ ବୁଲୁ ତାନ। ହସେ ଝରା ଫଗୁଣ, ଆସ ପାଖକୁ ଗୋ ଧନ। ହସେ ଝରା ଫଗୁଣ, ଆସ ପାଖକୁ ମୋ ଧନ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣକେ ଆମର ଯେନ୍ ଚ୍ୟାନେଲରେ ଆଜି ସାକ୍ଷାତ କରି କରି ଆପଣ କେତେ ଖୁସି ଅଛନ୍? ମତେ ବହୁତ ଖୁସି ଲାଗଲା ଆଜ୍ଞା। ବେଲେ କାଁ ହେଇଛି, ମୁଇଁ ନାଟ୍ୟ ଜଗତକେ ଆସ୍ଲା କି ହିଁ ମୋକେ ଆପଣମାନଙ୍କର ସଙ୍ଗେ ଦେଖା ସାକ୍ଷାତ ହେଇ ପାରଲି। ଆରେ ଏତେ ବଡ଼ କମ୍ପିଟିସନ୍କେ ମୁଇଁ ଆଜି ଆସିଛେଁ, ମୁଇଁ ବହୁତ ଖୁସି ଆଜି। ତ ଆପଣ ଏଇ ନାଟ କଲା ଭିତରେ, ଏଇ କମ୍ପିଟିସନ୍ ରାଉଣ୍ଡ ଭିତରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ ଆମର ଚ୍ୟାନେଲରେ ଦର୍ଶକ ଲାଗି, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ଚ୍ୟାନେଲରେ ଆପଣଙ୍କୁ ସ୍ୱାଗତ ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହେଉଛେ ମାର୍କଣ୍ଡ ଗୋପାଲ, ମୋର୍ ଘର୍ ହେଉଛେ ପର୍ଲା ସିନାପଡ଼ା ଆଉ ବ୍ଲକ୍ ହେଉଛେ ଧର୍ମଗଡ଼। ତ ଆଜ୍ଞା, ଆପଣ ଯେନ୍ ଆଜି ଆସିଛନ୍ ଯେ କେତେ ଖୁସି ଅଛନ୍? ଆମେ ଆଜି ପ୍ରୋଗ୍ରାମ ଆସିଛୁଁ କମ୍ପିଟିସନ୍, ଆଜି ବହୁତ ଖୁସି ଲାଗୁଛେ। ତ ଆଉ ଗୋଟେ କଥା ଆଜ୍ଞା, ଆପଣ ଯେନ୍ ଏଇ କଏଁଟପଦର ନାଟକରେ ଆଜ୍ଞା। ଆପଣ ଏଇଟା କେତେ ମଞ୍ଚ ଖଣ୍ଡେ କରିଛନ୍ ଏଇ ନାଟରେ? ଏଇ କଏଁଟପଦର ନାଟ ପାର୍ଟିରେ ମୋର୍ ଆଜିଟା 5 ନମ୍ବର ହେବ। 5 ନମ୍ବର ହେବ? ହଁ। ତ ଆଉ ଗୋଟେ କଥା, କମ୍ପିଟିସନ୍ ରାଉଣ୍ଡରେ ଆପଣ କେତେ, ମାନେ କେତେଟା ଖଣ୍ଡେ କରିଛନ୍? କରିଛେଁ ଆଜ୍ଞା, ମୁଇଁ ପାଞ୍ଚ ଛଅଟା କରିଛେଁ। କେନ୍ କେନ୍? ଫାର୍ଷ୍ଟରେ କେନ୍ଦୁବନ୍ଧ ପାର୍ଟିରେ କରିଥିଲି। ଆଜ୍ଞା। ଗୋତମୁଣ୍ଡା, କୁଚାଗାଁ, ଆଜ୍ଞା। ତାପରେ ଆଉ ଆମର ସେ କୁଇଲିମୁଣ୍ଡା, ଏନ୍ତେ କରିଛେଁ ପାଞ୍ଚ ଛଅଟା କମ୍ପିଟିସନ୍। ନେକ୍ସଟ ବର୍ଷ ଇନକେ ବି ଆସିଥିଲୁ ଆମର୍ ଜୟପାଟଣାକେ, କିନ୍ତୁ ଦୁର୍ଭାଗ୍ୟର କଥା ବର୍ଷା ହେଇଗଲା ଆର୍ ପ୍ରୋଗ୍ରାମଟା ବାତିଲ ହେଇଗଲା। ଆଜ୍ଞା, ଆଜ୍ଞା। ହଏ। ବର୍ତ୍ତମାନ ମୁଇଁ ମହୁଲକୋଟରେ କରୁଥିଲି, ଆଉ ଏବେ ଇନ କରୁଛେଁ। ଇ ନାଟକର ନାଁ କାଣା ଆଜ୍ଞା? ଏ ନାଟକର ନାଁ ହେଉଛି ଖରାପ ଝିଅର ଶେଷ କାହାଣୀ। ଇଟା କେନ୍ ଆଜ୍ଞା ଲେଖିଛନ୍? ଇଟା ଗୁରୁଶ୍ରୀ ହୁକମତ ନାଗେଶ ଆଜ୍ଞାଙ୍କର ଲେଖା। ଲେଖା ଅଛି। ତ ଆପଣ ଅଭିନୟ କରୁଛନ୍, କେତେ ଖୁସି ଲାଗୁଛେ? ମୋର୍ ଅଭିନୟ କରବାର୍ ବହୁତ ଖୁସି ଲାଗୁଛେ। ଦର୍ଶକ ମାନକେ କେନ୍ତା ଲାଗୁଛେ, ମୁଇଁ ତ ସେଟା କହି ନି ପାରେ, ସେ ଦର୍ଶକ ବନ୍ଧୁ ହିଁ କହିପାରବେ। ତ ଆମର୍ ହିରୋଇନର ଏଣ୍ଟ୍ରି ଗୀତ ପଦେ ଶୁଣେଇ ଦିଅନ୍ ଆଜ୍ଞା, ଆମର୍ ଦର୍ଶକ ବନ୍ଧୁ ମାନକେ। ଆଜ୍ଞା। ଆମର୍ ଚ୍ୟାନେଲ୍ ଦେଖୁଛନ୍ ସେ ଦର୍ଶକ ବନ୍ଧୁ ମାନକେ। ନୂପୁର ତାଲେ ତାଲେ ନାଚି ନାଚେ ସୁନା କୋଇଲି ମୟୂରୀ ତା ମିଠା ଗହଲି। ନୂପୁର ତାଲେ ତାଲେ ନାଚି ନାଚେ ସୁନା କୋଇଲି ମୟୂରୀ, ମୟୂରୀ ତା ମିଠା ଗହଲି। ପାଦେ ନୂପୁର ଛନ୍ଦ ଗାଏ ସେ ଗୀତ ଗୋବିନ୍ଦ, ପାଦେ ନୂପୁର ଛନ୍ଦ ଗାଏ ସେ ଗୀତ ଗୋବିନ୍ଦ। ଆନନ୍ଦେ ନାଚେ ମଞ୍ଜୁରୀ, ଚାଖି ତା ଚାହାଣୀ ଖାଲି ସେ ମଞ୍ଜୁରୀ, ଚାଖି ତା ଚାହାଣୀ ଖାଲି। ଜହ୍ନ ବି ଦେଇଛି ମୋ ଦେହେ ଜୋଛନା, ଫୁଲ ବି ଦେଇଛି ମୋ ଦେହେ ବାସନା। ଜହ୍ନ ବି ଦେଇଛି ମୋ ଦେହେ ଜୋଛନା, ଫୁଲ ବି ଦେଇଛି ମୋ ଦେହେ ବାସନା। ଗଜଗାମିନୀ ଚାଲି ଚାଲିରେ ଝରେ ମଲି, ଗଜଗାମିନୀ ଚାଲି ଚାଲିରେ ଝରେ ମଲି, ମଲି ତା କେଡ଼େ ନିରାଲି। ଚାଖି ତା ଚାହାଣୀ ଖାଲି ଏ ମଞ୍ଜୁରୀ, ଚାଖି ତା ଚାହାଣୀ ଖାଲି। ନୂପୁର ତାଲେ ତାଲେ ନାଚି ନାଚେ ସୁନା କୋଇଲି ମୟୂରୀ, ମୟୂରୀ ତା ମିଠା ଗହଲି। ପାଦେ ନୂପୁର ଛନ୍ଦ ଗାଏ ସେ ଗୀତ ଗୋବିନ୍ଦ, ପାଦେ ନୂପୁର ଛନ୍ଦ ଗାଏ ସେ ଗୀତ ଗୋବିନ୍ଦ। ଆନନ୍ଦେ ନାଚେ ମଞ୍ଜୁରୀ, ଚାଖି ତା ଚାହାଣୀ ଖାଲି ସେ ମଞ୍ଜୁରୀ, ଚାଖି ତା ଚାହାଣୀ ଖାଲି। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ଧନ୍ୟବାଦ। ଯେହେତୁ ଆପଣ ଖରାପ ଝିଅର ଶେଷ କାହାଣୀର ଯେନ୍ ଗୀତ ପଦେ ଶୁଣେଇଦେଲେ। ଆଜ୍ଞା। ତ ଇନର୍ କଥା ଟିକେ ଅଛେ ବେଲେ ଆପଣଙ୍କ ସଖୀ ମାନକେ କି ବା ହିରୋ ମାନକେ ଯେନ୍ ଆପଣ କଥା କହେସନ୍, ସେ କଥା ଟିକେ ଶୁଣେଇଦେଲେ ଆଉ ଟିକେ ଖୁସି ଲାଗେ। ଠିକ୍ ଅଛେ ଆଜ୍ଞା। ସଖୀ ବର୍ଷା, ଏ ଝରଣା, ମେଘ, ବିଜୁଲି, ଏ ସଙ୍ଗାତମାନେ, ଏଇ ଦେଖିପାରୁଛ, ସେ ପୂର୍ବ ଦିଗରେ ସୂର୍ଯ୍ୟ ଦେବତା ଉଦୟ ହୋଇ କେଡ଼େ ସୁନ୍ଦର ଦେଖାଯାଉଛନ୍ତି। ଆଉ ତାଙ୍କର ସେଇ କୋମଲ କିରଣରେ ଏ ଆମ ଧରାପୃଷ୍ଠ କେମିତି ସୁନ୍ଦର ଭାବରେ ସାଜସଜ୍ଜା ହେଇଛି ଲୋ ବୋଉଲ। ଆଉ ଗୋଟେ କଥା ଜାଣିଛ ସଙ୍ଗାତେ, ତା ସାଥେ ସାଥେ ତୁମେ ଚାରିଜଣ ମଧ୍ୟ ଦେଖିବାକୁ ବହୁତ ସୁନ୍ଦର। ସତରେ ତୁମମାନଙ୍କୁ ସାଥୀ ପାଇ ଆଜି ମୁଁ ବହୁତ, ବହୁତ, ବହୁତ ଖୁସି ଲୋ ସଖୀ। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ତାହେଲେ ଆପଣ କମ୍ପିଟିସନ୍ ଆସିକରି ବହୁତ ଖୁସିରେ ଅଛନ୍। ଆଜ୍ଞା। କମ୍ପିଟିସନ୍ ଭିତରେ ଯେନ୍ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଆମର ଚ୍ୟାନେଲ୍ରେ ସୁଯୋଗ ଦେଲେ, ସେଥିର୍ ଲାଗି ଆପଣକେ ଅନେକ ଅନେକ ଧନ୍ୟବାଦ। ଆଜ୍ଞା। ତ ସମୟ ତ କମ୍, କାଏଁ ବି ଆପଣଙ୍କର ବି ଅଭିନୟ କରବା ସମୟ ଆସିଛେ। ଆଜ୍ଞା। ସେଥିର୍ ଲାଗି ଆମେ ତ ବେଶୀ କିଛି ବେଲ୍ ଗପି ନି ହେ। ସାର୍। ବ୍ଲଗ୍ ଭିଡ଼ିଓ ମାଧ୍ୟମରେ କମ୍ ସମୟ ହିଁ ଗପି ହେବା। ଆଜ୍ଞା, ଆଜ୍ଞା। ତ ଯେହେତୁ ଆମର ଚ୍ୟାନେଲ୍ରେ ଆପଣ କିଛି ମତାମତ ଦେବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍, ଉତ୍ତମ କମ୍ପ୍ୟୁଟର, ଏଇ ଦୁଇ ୟୁଟ୍ୟୁବ୍ ଚ୍ୟାନେଲ୍କୁ ଯେତେ ବି ଦର୍ଶକମାନେ ଦେଖୁଛନ୍, ଭଲ ପାଇବା ଦେବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାଟା ନାଇଁ ଭୁଲବେ। ଜୟ କଳା, ଜୟ କଳାକାର। ଆପଣଙ୍କୁ ଆମର ଚ୍ୟାନେଲ୍ରେ ସ୍ୱାଗତ ଆଜ୍ଞା। ଆଜ୍ଞା ନମସ୍କାର। ମୋର୍ ନାଁ ହଉଛେ ଈଶ୍ୱର ମାଝୀ, ମୋର୍ ଗାଁ ହଉଛେ କନକପୁର, ମୋର୍ ବ୍ଲକ୍ ହଉଛେ ଜପାଟନା। ଆଜ୍ଞା, ଆପଣ ଆଜି କେତେଟା ନାଟ ହଉଛେ ଜପାଟନାରେ? ଆଜ୍ଞା, ଛଅଟା ନାଟକ ହଉଛେ ଆଜ୍ଞା। ଛଅଟା ନାଟ ହଉଛେ? ଆଜ୍ଞା। କେନ୍ କେନ୍ ନାଟ କହିପାରବେ କି ଆଜ୍ଞା, ନାଟକ ନାଁ? ନାଟକର ନାଁ ତ ଭଲସେ ନାଇଁ ଜାଣେ, ଫେର୍ ବି କହିବାକେ ଚେଷ୍ଟା କରୁଛେଁ। ବୃନ୍ଦାବାହାଲ, ଆଉ ପଏଣ୍ଟପଦର, ତାପରେ କୋକସରା, ତାପରେ ସିନ୍ଦେ ପଦର କି କାଣା ଗୁଟେ, ଆଉ ହଲ୍ଦି, ଆଉ ଆମର୍ ନାଟକ ହଉଛେ ତାଲପଦର ନାଟକ। କମ୍ପିଟିସନ୍ ରାଉଣ୍ଡରେ ଆସିକରି କେତେ ଖୁସି ଲାଗୁଛେ? ବହୁତ ଖୁସି ଲାଗୁଛେ, ବହୁତ ଏନ୍ଜୟ ଲାଗୁଛେ, ଦର୍ଶକମାନେ ବି ଅଛନ୍, ବହୁତ ଖୁସି ଲାଗୁଛେ। ତ ଆପଣ ଆମର ଦର୍ଶକ ବନ୍ଧୁମାନକେ ଗୀତ ଟିକେ ଶୁଣେଇ ଦିଅନ୍, ତ ସମୟ ତ ବହୁତ କମ୍ ଅଛେ ଆମର ହାତେ। ଆଜ୍ଞା। ସଖୀ ଲୋ, ନାଇଁ କହ ଲୋ ହେନ୍ତା କଥା। ଜାନଲେ କାଏଁ ବଲବେ କହୁଛ କାଏଁ କାଏଁଟା, ଲୋକ୍ ଜାନଲେ କାଏଁ ବଲବେ କହୁଛ କାଏଁ କାଏଁଟା। ସଖୀ ଲୋ, ନାଇଁ କହ ଲୋ ହେନ୍ତା କଥା, ସଖୀ ଲୋ, ନାଇଁ କହ ଲୋ ହେନ୍ତା କଥା। ଆପଣ ଆଜ୍ଞା, କେତେ ଦିନ ଖଣ୍ଡେ ହେଲା ଏଇ ନାଟ ଜଗତକେ ଆସିକରି ଆପଣକେ? ଆଜ୍ଞା, ମତେ ତ ହେଇଗଲା 4 ବର୍ଷ ଆଜ୍ଞା। 4 ବର୍ଷ। ଆପଣ ପ୍ରଥମ କରି କେନ୍ ଅଭିନୟ କରିଥିଲେ? ପ୍ରଥମରେ ତ ମୁଇଁ ସଖୀ ଅଭିନୟ କରୁଥିଲି, ଯେନ୍ଟା କି ଆମର କନକପୁର ପାଖ ସିନ୍ଧକାଗୁଡ଼ା ନାଟକରେ ସଖୀ ଅଭିନୟ କରୁଥିଲି। ତାର୍ ପରେ ପରେ ମୁଇଁ ବୋଡ଼େନ ନାଟକରେ ସଖୀ କଲି, ତାର୍ ପରେ ବୋଡ଼େନରୁ ହିରୋଇନ କଲି, ତାପରେ ବୋଡ଼େନରୁ ହିରୋଇନ କରବା ପରେ କେନ୍ଦୁବନ ନାଟକରେ ହିରୋଇନ କଲି 2 ବର୍ଷ ଆଜ୍ଞା। ଆଉ ବର୍ତ୍ତମାନ ଏବେ କରୁଛେଁ ତାଲପଦର ନାଟକରେ। ଆପଣ ଆଉ ଗୋଟେ ଗୀତ ଶୁଣାଇ ଦିଅନ୍, ସମ୍ବଲପୁରୀ ଟାଇପ୍‌ର ଟିକେ ଶୁଣାଇ ଦିଅନ୍। ଆଜ୍ଞା। ଖଲା ବଉଲା ଦେଖଲା ମକରା, ଫୁଲ ଉଦ୍ୟାନରେ ଭ୍ରମେ କଲା ଭମର। ଫୁଲ ଦିଶେ କେଡ଼େ ସୁନ୍ଦର, ଫୁଲେ ବସି ଝୁମେ କଲା ଭମର। ଦେଖଲା ବଉଲା, ଦେଖଲା ମକରା, ଫୁଲ ଉଦ୍ୟାନରେ ଭ୍ରମେ କଲା ଭମର। ଫୁଲ ଦିଶେ କେଡ଼େ ସୁନ୍ଦର, ଫୁଲେ ବସି ଝୁମେ କଲା ଭମର। ଫୁଲ ଦିଶେ କେଡ଼େ ସୁନ୍ଦର, ଫୁଲେ ବସି ଝୁମେ କଲା ଭମର। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆପଣଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆପଣଙ୍କର ଯେନ୍ କମ୍ପିଟିସନ୍ ଚାଲିଛେ ଆର୍ ଯେନ୍ ଆମର୍ ଚ୍ୟାନେଲ୍‌ରେ ଦୁଇ ପଦ କହେବାର୍ ଲାଗି ସୁଯୋଗ ଦେଲେ ଆମକେ, ତ ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆପଣଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆଜି ଆମର୍ ନାଟକକେ ଆସିଛନ୍ ଆପଣ, ଆଉ ଯେନ୍ କଲାଟା ଲୁଚିକରି ରହିଥିଲା, ସେ କଲାକେ ଆପଣମାନେ ଦର୍ଶକକେ ପୁରା ଜଣେଇ ଦେଇଛନ୍, ସାରା ଓଡ଼ିଶା, ସାରା ଭାରତ ନେ ଜଣେଇ ଦେଇଛନ୍। ତ ସେଥିର୍ଲାଗି ଆପଣକେ ବହୁତ ବହୁତ ଧନ୍ୟବାଦ। ଇ କଲାଟା ଆଗକେ ବଞ୍ଚି ରହୁ ବୋଲି ଆମର ଆଶା ଆଉ ବିଶ୍ୱାସ। ଜୟ କଳା, ଜୟ କଳାକାର, କଳା ବଞ୍ଚି ରହୁ। ତ ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ଧନ୍ୟବାଦ ଆଜ୍ଞା। ଆଜ୍ଞା। ମୁଁ ହେଉଛି କଇଁଟପଦର ନାଟକର ନାଟ୍ୟଗୁରୁ ହୁକମତ ନାଗେଶ। ଆଜ୍ଞା, ଆଜ୍ଞା। ତ ଆପଣମାନେ ଆଗରୁ ଜାଣିଛନ୍ତି ଅନକାପୁର ନାଟକର ନାୟିକା ଯେନ୍କି ହିରୋଇନ୍ ଥିଲି। ଆଜ୍ଞା। ଆଉ ମୋର୍ ପରିଚୟ ତ ସମସ୍ତେ ଜାଣିଛନ୍। ସମସ୍ତେ ଜାଣିଛନ୍ ଆଜ୍ଞା। ଆଉ ଗୋଟେ କଥା, ଆପଣ ଯେନ୍ ଆଗେ ତ ଅଭିନୟ କରୁଥିଲେ। ଆଜ୍ଞା। ତ ଆପଣ ପ୍ରଥମ କରି କେନ୍ ବହି ଲେଖାଲେଖି କରବାରେ? ଆଜ୍ଞା, ମୁଁ ଫାଷ୍ଟ କରି ଲେଖିଲି ଖରାପ ଝିଅର ଗପ, ଆଜ୍ଞା। ଯେନ୍କି ମୋର୍ ପହେଲା ଲେଖା। ଆଜ୍ଞା। ତାପରେ ସେଟା 2-4 ବର୍ଷ ଚଲଲା ପରେ ମୋର୍ ଆକ୍ସିଡେଣ୍ଟ, ଗୋଟେ ଦୁର୍ଘଟଣା ହେଇଗଲା। ଆଜ୍ଞା। ସେ ଯୋଗୁରୁ ମୁଇଁ ଯାଇପାରିଲିନି। ମୋର୍ ପିଲାମାନେ ଯେନ୍ଟା କି ଚଲଉଥିଲେ, ଯେନ୍ଟା କି ସେ ଦୁର୍ଗେ, ଆଜ୍ଞା। ମୋର୍ ଚେଲାମାନେ ସେ କଲା ମୋର୍ ରୋଲ୍‌କେ ଆରୁ ଭଲ୍ ମୋର୍ ଇଟା ବ୍ୟାଡ୍ ଟାଇମ୍‌କେ ସେ ଗୁଡ୍ ଟାଇମ୍ କଲା। ଆଜ୍ଞା। ଆଉ ସମସ୍ତଙ୍କର ମନ ଲୋଭିଲା। ଆଜ୍ଞା। ତାର୍ ପରେ ଅନେକ ଗୁଡ଼ା ଖାତା ମାନେ ଲେଖିଲି। ଲେଖିଲେ ଆଜ୍ଞା। ଆଜ୍ଞା। ଅନେକ ଜାଗାରେ ବି ଦେଲେ। ଦେଲି। ତ ଗୋଟେ କଥା ଆଜ୍ଞା, ଆପଣ ତ ଅନକାପୁରର କଥା କହିଲେ, ଆପଣ ତ ନାୟିକା ଭୂମିକାରେ ଫେମସ୍। ଆଜ୍ଞା, ଆଜ୍ଞା। ତ ଅନକାପୁରର ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇଦେଲେ, ଆଜ୍ଞା। ଟିକେ ଖୁସି ଲାଗତା ଆଜ୍ଞା। ନିଶ୍ଚୟ ଆଜ୍ଞା। ଅନକାପୁରର ଗୋଟେ ମୋଷ୍ଟ ୱାଣ୍ଟେଡ୍ ଗୀତ ଥିଲା। ଆଜ୍ଞା। ସେ ଗୀତ ବହୁତ ହାଇ ସ୍କେଲ୍‌ରେ ଗାଇବାଟା, ମୁଇଁ ବି ନାଇଁ ଗାଇପାରେ, ମୋର୍ ବି ସୁର୍ ହେତ୍କି ନାଇଁ ହେ। ଆଜ୍ଞା। ମୁଇଁ ତ ଆପଣମାନଙ୍କର ସବୁଠୁ ଛୋଟିଆ କଳାକାର ହେ। କିନ୍ତୁ ସେ ଗୀତଟା ହଉଛେ ଋଷି ପାଖେ ଗାଇବାଟା। ଫୁଲ ବାସରୁ ବାସ ସଂଗ୍ରହ କରି ସିଦ୍ଧି ମନ୍ତ୍ରକୁ ମନ୍ତ୍ର ମନେ ଉଚ୍ଚାରି, ତବ ସ୍ନେହ ଜାହ୍ନବୀରୁ ସୁଧା ବାରି ଝରୁ ଝରୁ ହେଲି ମୁଁ ପରୀ। ଆବିର୍ଭାବ କଲ ପିତା, ରହିଗଲା ଏ କଥା ଭାଗ୍ୟେ ମୋହରି। ସ୍ନେହ ସୁଧା ଝରୁ ଏପରି, ସ୍ନେହ ସୁଧା ଝରୁ ଏପରି, ବାସରୁ ବାସନ୍ତୀ ହେଲି, ଏ ଆଶ୍ରମେ ରହିଗଲି। ଫୁଲ ବାସରୁ ବାସ ସଂଗ୍ରହ କରି। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆଜ୍ଞା। ଯେହେତୁ ଏଇଟା ତ ପୌରାଣିକ ନାଟ ଥିଲା କି କାଳ୍ପନିକ ଥିଲା? ପୌରାଣିକ ଥିଲା, କିନ୍ତୁ ସେଥିରେ ଗୋଟେ ଭିନ୍ନ ସାଦର ହିସାବରେ ଗୋଟେ ମଡେଲିଂ କରାଯାଇଥିଲା, ଗୋଟେ ନୂଆ ରୂପ, ନୂଆ ରଙ୍ଗ, ଆଜ୍ଞା। ନୂଆ ମଡେଲିଂ, ଗୋଟେ ନାଟ୍ ଗୋଟେ ନୂଆ ରଙ୍ଗ ଦେଇକରି ବନା ହେଇଥିଲା ସେଟା। ଆପଣ ଦେଖୁନ୍ ଆଜ୍ଞା, ତାର ବଡ଼ ବଡ଼ କଳାକାର ମାନେ ବି କାମ କରିଥିଲେ। ଅଭିନୟ କରିଥିଲେ। ଆଜ୍ଞା। ଆଉ ପୁରାଣୀ ନାଟରେ ହାଇଲାଇଟ୍ ହେଇଥିଲେ। ଆଜ୍ଞା। ତ ଆପଣ କେନ୍ତା ଆଧୁନିକ ନାଟ ଲେଖିଲେ? ହେନ୍ତା ତ ଗୁରୁଙ୍କର ଆଶୀର୍ବାଦ, ଆଜ୍ଞା। ଗୁରୁଙ୍କର କୃପାରୁ ଯେନ୍ ବିଦ୍ୟା ଶିଖିଛି। ପୁରାଣୀ ଗୋଟେ, ପୁରାଣୀ ଲେଖିଛନ୍ କି ନାଇଁ? ହଏ, ପୁରାଣୀ ତ ନାଇଁ ଲେଖବାର୍ ତା। ଆଜ୍ଞା। ହେତ୍କି ଅଭିଜ୍ଞତା ନାଇଁ ହେ। ଆଜ୍ଞା। ମୁଇଁ ଗୋଟେ କିଙ୍କର ହେ। ଆଜ୍ଞା। ଆର୍ ଯେନ୍ ଦିନେ ପୁରାଣିକ ଲେଖ୍ମି ସେଟା, ସେ ମୁଇଁ ନିଜେ ରୋଲ୍ କରମି ସେତି। ଆଜ୍ଞା। ହଏ। ତ ଆଜି ଏ ଯେନ୍ ଖରାପ ଝିଅର ଶେଷ ଗପ ନାଇଁ ଆପଣ? ଆଜ୍ଞା। ଏନେ ଆମର ଜୟପାଟଣା କମ୍ପିଟିସନ୍ ଆସିଛନ୍। ଆଜ୍ଞା। ତ ଛଅଟା ନାଟ ହେଇଛେ ଆଜ୍ଞା। ଆଜ୍ଞା। ତ ଏନେ କେତେ ଖୁସି ଅଛନ୍? ବହୁତ ଖୁସି ସାର୍। ଆଉ ଗୋଟେ କଥା ମୁଁ ଆମର ଦର୍ଶକମାନଙ୍କୁ ସମସ୍ତଙ୍କୁ କହିଦେଉଛି, ମୋର ଗୋଟେ ସପନ ଥିଲା ଯେ ମୁଇଁ ଆଜି ତିନ୍ ଥର ମୋର୍ ଭଲ୍ ଭଲ୍ ନାଟ ଯେନ୍ଟା ଶିଖାଲି ଯେ ସେ ନାଟକେ ମୁଇଁ ଆଜି ଜୟପାଟଣା କମ୍ପିଟିସନ୍ ଆନିକରି ଆସିନି। ଆଜ୍ଞା, ଆଜ୍ଞା। ବୁଝିଲ? ଆର୍ ଗୋଟେ ନାଟ ବି ମୋର୍ ଆସିଥିଲା, ଏଟା ତିନ୍ ଥର ଆଉ ଚାରି ଥର ନମ୍ବରରେ ଆସିଥିଲା ପଲସାପଡ଼ା ନାଟକଟା। ଆଜ୍ଞା। ସେଟା ବି ପ୍ରାଇଜ୍ ପାଇକରି ଗଲା। ଆଉ ଏଇଟା ମୋର୍ ଲାଷ୍ଟ ନାଟକ, ଯେନ୍ଟା କି ଖରାପ ଝିଅର ଶେଷ କାହାଣୀ, ଖରାପ ଝିଅର ଗପର ପାର୍ଟ 2, ଏବେ ନୂଆ ରୂପରେ, ନୂଆ ରଙ୍ଗରେ, ମୋଷ୍ଟ ୱାଣ୍ଟେଡ୍ ହିସାବରେ ନେଇକିରି ଆସୁଛୁ ଦର୍ଶକମାନଙ୍କର ମନ ଲୋଭାରେ। ଆଜ୍ଞା। ତ ସେଥିରେ ଗୋଟେ ଗୀତ ଏବେ କମ୍ପୋଜ କରାଯାଇଛେ, ସେ ଗୀତ ଗୋଟେ ଗାଇମା। ଆଜ୍ଞା। ସେଟା ଗୀତ ହଉଛେ ଓଲ୍ଡ ଗୀତ। ହେ ମୋର ମନର ରାଜା, ତୁମ ପ୍ରେମେ ବାନ୍ଧି ନିଅ, ଦିଅନି ସଜା। ହେ ମୋର ମନର ରାଜା, ତୁମ ପ୍ରେମେ ବାନ୍ଧି ନିଅ, ଦିଅନି ସଜା। ରାଗ କର ନା, ରୁଷି ଯାଅ ନା, ହୃଦୟରେ ମତେ ଟିକେ ଦିଅ ତ ଜାଗା। ହେ ମୋ ମନର ରାଜା, ତୁମ ପ୍ରେମେ ବାନ୍ଧି ନିଅ, ଦିଅନି ସଜା। ଏ ଗୀତ କମ୍ପୋଜ କରାଯାଇଛେ ଆମର ଟିମ୍। ବହୁତ ସୁନ୍ଦର ଲାଗଲା ଆଜ୍ଞା। ଗୀତ ବି ଆପଣ ଯେନ୍ ଗୀତ ମାନେ ବନଉଛନ୍ ଆଉ ଯେନ୍ ଦର୍ଶକକେ ଶୁଣଉଛନ୍, ଦର୍ଶକ ମାନକେ ପୁରା ମନକେ ମୋହି ନଉଛେ ଗୀତ।